ଆଜିର ଭିଡିଓ ଏଇଠି ଶୁରୁ ହଉଛେ। ଏଟା ପୁରା କାଲିଠାରୁ ଲଗାତାର ବର୍ଷା ହଉଛେ। କାଲି ଭିଡିଓ ନେ ଦେଖିଥିବେ, ପୁରା କାଲିଠାରୁ ପୁରା ଲଗାତାର ହଉଛେ। ଟିକେ ମନ ନାଇଁ ରଖବାର୍, ରାତ ଦେଖିପାରୁଥିବେ। ଆଉ ପୁରା ଭଲ୍ ଲାଗୁଛେ, ପୁରା ଥଣ୍ଡା ଲାଗୁଛେ। ପୁରା କାଲିଠାରୁ ଲଗାତାର ବର୍ଷା ହଉଛେ। ତ କାଲିଠାରୁ ବର୍ଷା ପୁରା ଚାଲୁଛେ। ପୁରା ପାହାଡ଼ ନେ ଦେଖ, ପୁରା କେନ୍ତା ଧୁଆଁ ଉଠୁଛେ, ପାହାଡ଼କେ ପୁରା ଢାବି ଦେଇଛନ୍। ହଁ। ତ ଦେଖୁଛେଁ, ବର୍ଷା ହଉଛି ଯେ, ତ ଲଗାତାର ବର୍ଷା, ପୁରା ଲଗାତାର ବର୍ଷା ହଉଛି। ତ ବହୁତ ମାରୁଛେ ବର୍ଷା। ତ ବହୁତ ବହୁତ ମାରୁଛେ ପୁରା। ଟିକେ ଜୋରସେ ମାରୁଛେ, ତ ବହୁତ ଜୋରସେ ମାରୁଛେ। ହଁ, ବହୁତ ଜୋରସେ। ହଉଛେ ଦେଖ, ଦେଖ, ପୁରା କାଲି ଠାରୁ ଲଗାତାର ପୁରା କଣ୍ଟିନ୍ୟୁ ବର୍ଷା। ଥଣ୍ଡା ମାନେ ଲାଗୁଛେ, ବହୁତ ଥଣ୍ଡା ଲାଗୁଛେ। ଆର୍ କଣ୍ଟିନ୍ୟୁ ବର୍ଷା ପୁରା ଲଗାତାର। ସ୍ଲାବ୍ ପୁରା ବ୍ରେକ୍ ହେଇଗଲାନ, ଏତେ ବର୍ଷା ହେଇଛେ ଯେ। ତ ବହୁତ ବର୍ଷା ହଉଛେ ପୁରା। ଯିବାର ପଡ଼୍ସି ନା, ଛତା ଟିକେ ଦେସି, ନହେଲେ ପଡ଼ିବ। ତରକାରୀ ନେ ଭେଣ୍ଡି, ଇଟା କୁରକୁଏଟ୍, ଇଟା ଜହ୍ନି ତରକାରୀ ରାନ୍ଧା ହଉଛେ। ଆଉ ଏଟା ତରକାରୀ ରାନ୍ଧା ହଉଛେ। ପୁଟଲ୍ ଆରୁ ଭେଣ୍ଡି ଆରୁ ଜହ୍ନିକେ ମସଲା। ଏଟା ମୋର୍ ଲାଗି ଆଲୁ ଭଜା ହେବା ଏକ୍ସଟ୍ରା। ବହୁତ ନା ପୁଟଲ୍। ଏଟା କାଲି ଆସିଥିଲା, ଆଣିଥିଲେ ବହୁତ ସାରା ପୁଟଲ୍, ଜହ୍ନି, ଭେଣ୍ଡି। ଆର୍ ପଇସା ଦେବେ, ଆର୍ ବହୁତ ଅଛି ତାର। କାଲି ବହୁତ ସାରା ପନିପରିବା ଆସିଥିଲା। ଏଇଟା। ଇଟା ଆଲୁ ଭଜା ହେବା, ତେଲ୍ ଡାଲା ହେଲା, ଇଟା ଭଜା ହଉଛେ, ନାଇଁ ହେବାର୍ ତାଲ୍ ସିଝୁଛେ, ଇଟା ଆଲୁ ପକାବା ଏବେ। ତକ୍ 1 ବାଜଲା ନା, ସେନେ ମାନେ ପୁରା ପାହାଡ଼ରୁ ଦେଖ କେନ୍ତା ଧୂଆଁ ଉଠୁଛେ, ପୁରା ଧୂଆଁ, ପୁରା ପାହାଡ଼ଟା ପୁରା ଜଲିଗଲା ବାଗିର୍ ଦିଶୁଛେ, ପୁରା ଧୂଆଁ ଦେଖ କେନ୍ତା ଉଠୁଛେ ପୁରା। ପୁରା ଦେଖ ଶାନ୍ତ ଲାଗୁଛେ। ଏବେ ବର୍ଷା ପୁରା ଛାଡ଼ିଗଲା ନା, ଏବେ ଜଷ୍ଟ ଛାଡ଼ିଛେ, ଦେଖିପାରୁଥିବେ। ପୁରା ଛାଡ଼ିଗଲା, ପୁରା ଶାନ୍ତ ଲାଗୁଛେ କେନ୍ତା। ପୁରା ମସ୍ତ ଲାଗୁଛେ ପାଗ। ପୁରା ଆଜି ଏବେ ଜଷ୍ଟ ବର୍ଷା ଛାଡ଼ଲା, ପୁରା ଶାନ୍ତ ଲାଗୁଛେ ଆର୍ ଭଲ୍ ବି ଲାଗୁଛେ ଆଜି। ପୁରା ତ ପୁରା ସ୍ଲାବ୍ ପୁରା ପେକ୍ ହେଇଗଲା ପୁରା ପେନ୍ ନେ। ପୁରା ସ୍ଲାବଟା ନା, ପୁରା ଯନ୍ତ୍ର ଦ୍ୱାରା ବାଉଣ୍ଡ୍ରି ଦେଇଛନ୍, ପୁରା ପେକ୍ ହେଇଯାଇଛେ ପୁରା। ଏ ଭିତରେ ତ କେତେ ପେନ୍ ପୁରା ଜମା ହେଇଥିବା, ପୁରା ମଣିଷ ପୁରା ବୁଡ଼େଇ ଦେଲା ପରେ। ପାହାଡ଼ ପୁରା କ୍ଲିୟର ଦିଶୁଛେ, ପୁରା ସଫା, ପୁରା କ୍ଲିୟର। ଫୁଲ୍ ତ ପୁରା ବୁଝେ, ଇ ଫୁଲଟା ନି ଫୁଟିଥିଲା ବି। ଗଛ୍ ମାନେ ଆମର୍ ଏଥିରେ কোনো ଫୁଲ୍ ନାଇଁ ଫୁଟବାର୍ ନା, ସବ୍ ପତର୍ ପୁରା ଝଡ଼ି ଯାଇଛେ। ଇ ଫୁଲ୍ ଦେଖ, ପୁରା ସବୁ କିଛି ରହିଯାଇଛେ। ବୋରର ଏବେ, ବୋର ଏଖେନ୍ ଏବେ ଫୁଲ୍ ଦଉଛେ ବୋର। ଆର୍ ଫଲିଛେ ମାନେ କେତେ ଦେଖ ବୋର। ହେଲେ ଏନ୍ତି ମାସେ ବୋର ନି ଫୁଲେ, ଫୁଲ୍ ଦେଇଛେ, ଫଲବା କାଜେ। ସବୁନେ ପୁରା ଫୁଲ୍ ଦେଇଛେ। ହଁ ପୁରା। ଆଜିର ଭିଡ଼ିଓ ବେସ୍ ଏତକ୍ ତକ୍ ଥିଲା, କାଲି ପୁଣି ନୂଆ ଭିଡ଼ିଓରେ ଦେଖାବା। ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବା, ଲାଇକ୍ କରିଦେବା ଆର୍ ସେୟାର କରିଦେବା। ତ ଭିଡ଼ିଓ ଆଜି ହେଲେ ଏତନା ହିଁ ଥିଲା, କାଲି ପୁଣି ନୂଆ ଭିଡ଼ିଓ ଦେଖାବା। ତ ଭିଡ଼ିଓ ଦେଖିଥିବାରୁ thank you, ଧନ୍ୟବାଦ, ବାଏ ବାଏ। କାଲି ପୁଣି ନୂଆ ଭିଡ଼ିଓ ଦେଖାବା। Thank you, bye.